ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ତ ଆଜି ଇଟା ସକାଲୁ ଦେଖ କାଣା ଯୋଗଉଛେଁ ଯେ, ବାକି ଗଛଟା କିନି ମରି ଯାଇଥିଲାନ ବଲ ତ। ଇଟା ଆକ୍ଚୁଆଲି ଆମର୍ କାଣା କି ପୁତନା ପତର୍, କାଣା ବୋଲସନ୍ ଯେ, ପୋଦିନା ପତ୍ର। ତ ସେ ଗଛ ଇଟା, ପୋଦିନା ଗଛ ଇଟା ଜଣକନୁ ଆନିଥିଲି ଜଗାମି ବୋଲି, ବାକି କଧରେ କଧରେ ନାଇଁ ଜଗଉଥାଇ। ତ ଆଜି ସକାଲୁ ଏଟା ଗ୍ଲାସ୍ରେ ବାକି ପାନି ଦେଇକିନି ଏକା ବଞ୍ଚେଇ ଦେଇଥିଲି, ପୁରା ପାଖାପାଖି 15 ଦିନ ହେଇଯିବାନ। ଆଉ ଏଟାକେ ଗ୍ଲାସ୍ରେ ଭରିକି ରଖିଥିଲି, ମରିଗୁରା ଗଲା ପରେ ଯାଇକି ତାପରେ ଜଗଉଛେଁ। ଦେଖୁଁ କେନ୍ତା ହେବା ଯେ। ପୁଦିନା ଗଛଟା ନାଇଁ କେଁ, ମରିଗଲେ ବି ପାନ୍ ପଡ଼ଲେ ଫେର୍ ବଞ୍ଚି ଯାଏସି। ତ ହେଇ ଆଶାରେ ମୁଇଁ ଆଉ ଥରେ ଏଟା ମାନେ ଜଗଉଛେଁ, ବଞ୍ଚବା ବେଲେ ଦେଖାମି ସେଟା ଫେରି ଭିଡ଼ିଓରେ। ବଞ୍ଚଲେ ତ ପୁରା ଖୁସ୍ ଲାଗ୍ବା ମତେ। ଆଉ ଏଇଟା ମୁଇଁ ପୂଜା ପାଠ ବାକି ସବୁ ସାରି ସାରିନ, ଗାଧି ପାଧି କରି ସବୁ। ଏଇଟା ତୁଳସୀ ଗଛ ଦେଖ, ଧୂପ ଦୀପ ସବୁ ଦେଇ ସାରିଛେଁ। ଦୀପ ନାଇଁ ଦେଇ, ଖାଲି ଧୂପ ଦେଇଛେଁ। ତ ଇନ କିନି କେତେ ଜୁଡ଼ ଜୁଟା ହେଇଥିଲା ଦେଖ, ମୁଇଁ ପୁରା ସାଫ ସୁତରା କରିଛେଁ ଦିନେ ସକାଲୁ ସକାଲୁ ପୁରା। ତ ଗୁଲାପ ଗଛ କିନି ଏକା ଜୁଡ଼ ମାନେ ପୁରା ଖାପି ଦେଇଥିଲାନ, ସେଥିର୍ଲାଗି କେଚକେଚା ଲାଗ୍ଲା, ଭଲ୍ ନାଇଁ ଲାଗ୍ଲା। କେତେ ସୁନ୍ଦର ଫୁଲ୍ ଫୁଟ୍ବା କାହିଁ ବୋଇଲେ ସେନ ଯଦି ଜୁଡ଼ ଜୁଡ଼ା ଘାସ ଘୁସା ଯଦି ଖାପି ଦେବା ବୋଇଲେ ଗଛଟା ମରିଯିବା ବୋଇଲି, ଆଉ କିନି ସଫା ସୁତରା କରିଦେଲି ଯେ ପୁରା ବଢ଼ିଆ ଦିଶଛେ। ଆଉ ଏଇଟା ଦେଖ ମୋର୍ ଗଛ। ଯାଉଁ, ସିଦ୍ଧିକେ ତ ଆନି ସାରିଲିନ ଏଇଟା ସ୍କୁଲରୁ, 10:30, 11 ବାଜେ ଆଏସି ସ୍କୁଲରୁ ଆଇଲା ବେଲେ। ବୋଇଲେ ଏଇଟା ଯାଉଁ ବାରିଆଡ଼କେ ଯିମା, ବାରିଆଡ଼େ କାଣା କାଣା ଫଲିଛେ ଯେ ଆନମା ଟିକେ। ତ ଏଇଟା କିନି ସାମ୍ନାରେ ଗୁଟେ ଗେଟ୍ ଲାଗିଛେ, ଏଇ ସାଇଡ଼୍ରେ ବି ବାରିଆଡ଼କେ ଆମର୍ ସବୁଆଡ଼ୁ ବାଟ୍ ହେଇଛେ, ତିନିଟା ସାଇଡ଼୍ରୁ ବାଟ୍ ହେଇଛେ ବାହାରକେ ଯିବାର୍ ଲାଗି। ତ ଯିମା ବାରିଆଡ଼େ, ଯଦି କାଣା କାଣା ଫଲିଥିବା ବୋଇଲେ ଆନମା। ତ ଏଟା ବାଇଗନ୍ କେତେଟା ପାଇଲି, ତିନିଟା ନ ପାଇଲି। ଆଉ କୁନ୍ଦୁରୁ ଫଲିଥିଲା ଯେ ସକାଲୁ ଯୁଡ଼େ ତୁଲିଥିଲି, ଉଠୁନ୍ ସାର୍ ବାରିଆଡ଼କେ ଯାଇଥିଲି ଯେ। ଆର୍ ଏବେକା ଯେନ୍ ଯାଇଥିଲି ଫେର୍ ଦୁଇ ଚାରିଟା ଫେର୍ ପାଇଲି। ତ ହେଟା ନାଇଁ ଆନିଛେଁ, ଭାଜ୍ମି। କୁନ୍ଦୁରୁ ନାଇଁ ଭାଜେନ ଇହାଚିନି। ବାଇଗନ୍ ସିଦ୍ଧି ପସନ୍ଦ କରସି, ତ ବାଇଗନ୍ ତାୱାରେ ବାଇଗନ୍ ଭଜା କରିଦେମି। ଆଉ ଆଡ଼େ ଡାଲି କରିଦେଇଛେଁ, ସିଦ୍ଧିକେ ନେଇଯିବାର ଆଗରୁ ଭାତ କରି ସାରିଥିଲିନ। ବୋଇଲେ କିନି ଆଜି ରାନ୍ଧମି କାଣା କି ଇଟା ବୋଲସନ୍ ଲାଉ। ତ ଲାଉ କିନି କେତେ ଲମ୍ବାଟା ଗୁଟେ ଆନିଛେଁ, ଦେଖ, ଦେଖି ତ ପାରୁଥିବ, ପୁରା ଗଡ଼ଗଡ଼ି କିରି ପଲେଇ ଗଲାନ ସେଟା କାହିଁ ଦୂର ଫେରି। ବୋଇଲେ ଲାଉଟା ଆନିଛେଁ, ବାକି ଟିକେ ବୁଢ଼ା ହେଇଯାଇଥିଲାନ ବଲ ତ ମୁଇଁ ଠକେ ପଡ଼ିଗଲି। ଟିକେ କଅଁଲିଟା ମାଗିଥିଲେ ଠିକ୍ ହେଇଥିତା। ମୁଇଁ ଇଟା କଅଁଲିଟା ହେଇଥିବା, ବୁଢ଼ା କାହିଁ ହେବା ବୋଲିକିରି ଆନିଲି। ବାକି ଟିକେ ପିତା ପିତା ଲାଗ୍ଲା, ଟିକେ ଟେଷ୍ଟ ଆଜି ଭଲ୍ ନାଇଁ ଲାଗ୍ଲା ରାନ୍ଧଲି ଯେ। ଆଉ ଫାଲେ ରହିଗଲା, ଫାଲେ ରାନ୍ଧଲି। ଇଟା ତ ଇମାନେ ମାନେ ତ ପସନ୍ଦ ନାଇଁ କରନ୍, ସିଦ୍ଧି ଆଉ ତାର୍ ବାପା ଆଜ୍ଞା ନାଇଁ ପସନ୍ଦ କରନ୍। ମୁଇଁ ବାକି ଖାଏସିଁ। ଇ ଜିନିଷ୍ ତ ଭଲ୍ ଭଲ୍ ଜିନିଷ୍ ମାନେ ବି ନାଇଁ ଖାଏବାର୍ ଇମାନେ। କାଁ କରବ, ଖାଲି ଚିକେନ୍, ମାଛ, ମାଂସ ହେନ୍ତାଟା ନ ଖାଉଛନ୍। ତ ଆମର୍ ଘରେ ବାକି ମାଛ ମାଂସ ଟିକେ ପ୍ରାୟ ବହୁତ କମ୍ ହଉଛେ। ଦେଖୁଥ, ମୁଇଁ କେଭେ ବାଇଚାନ୍ସ କେଭେ କେନ୍ତା ରାନ୍ଧସିଁ, ବାଇଚାନ୍ସ ବେଲେ ଅଣ୍ଡା ଉଣ୍ଡି ଟିକେ ହେସି। ଆଉ ଚିକେନ୍, ମାଛ ମୁଛା ଇଟା ଦେଖିକିରି ଟିକେ ନାଇଁ ହୁଏ ଡେଲି। ବହୁତ ଗେପ୍ରେ ରନ୍ଧା ରୁନ୍ଧି କରସୁଁ ଆଇଁଷ ପତର୍। ବେଲେ କିନି ଇଟା ଲାଉଟା ମଞ୍ଜି ମୁଞ୍ଜାନୁ ସବୁ ଦେଇଦେଲି। ଆଉ ମଞ୍ଜି ଅଲଗେଇ ଦେଇଥିଲେ ହେଇଥିତା କି, ମଞ୍ଜି ଟିକେ ପିତା ପିତା କଲା ବାଗି ଲାଗ୍ଲା ମତେ। ତ ମଞ୍ଜି ଲାଗି କି ସୁରଷୋ ଗ୍ରାଇଣ୍ଡର୍, ସୁରଷୋ ଗୁଟେ ଦେଖବ ଗ୍ରାଇଣ୍ଡର୍ କଲେ ବି ନାଇଁ କାଁ, ବେଶୀ ଗ୍ରାଇଣ୍ଡର୍ କରିଦେଲେ ସୁରଷୋଟା ପିତା କରସି। କାଏଁଥିର୍ ଲାଗି ତ ମୁଇଁ ଜାନି ନାଇଁ ପାରଲି, ଟିକେ ପିତକେଲା ପିତକେଲା ବି ଲାଗ୍ଲା, ମୁଇଁ ଖାଇ ନାଇଁ ପାରଲି। ବେଲେ କିନି ହେଟା ଫାଲେ କାଟୁଛେଁ ଆର୍ ଫାଲେ ରଖିଦେମି। ଆଉ ଛାଲି ତ ପୁରା ମୋଟା ଛାଲି ବାହାରୁଛେ ଯେନ୍ ବୁଢ଼ା ହେଇଗଲାନ। ହଉ, ଯେନ୍ତା ହଉ ରାନ୍ଧି ରୁନ୍ଧା ଦେମା ଆର୍ କାଁ କର୍ମା। ତ କୁନ୍ଦୁରୁଟା ତ ରାନ୍ଧ୍ମି ବୋଲି ଭାବ୍ଲି, ଫେର୍ ଥାଉ ରାତିରେ ଭାଜ୍ମି ବୋଇଲି ଯେ ନାଇଁ ଏନ୍ତା କର୍ମି, ଏଟା ଫ୍ରିଜ୍ରେ ରଖିଦେଇଥିମି ବଲ ତ ନୂଆଟା ଫେର୍ ଯେନ୍ ଗୁଡ଼ାଦୁ ବାହାରବା କି ନାଇଁ ମିଶେଇକିରି ରାନ୍ଧ୍ମି ବୋଲଛେଁ। ହେଟା ତ ଗୁଡ଼ାଦୁନ ସାତ୍ ଆଠ୍ଟା କୁନ୍ଦୁରୁ ହେଇଛେ, ହେଟା ଭାଜି ଦେଲେ ତ ପୁରା କରେଇରେ ବି ନାଇଁ ଲାଗେ, ବେଲେ ହେଥିର୍ ଲାଗି ଥାଉ ବୋଲଛେଁ। ଆଉ ଏଇଟା ତ ବାରିଆଡ଼କେ ଫେର୍ କିନି ସକାଲୁ ସକାଲୁ ପୁରା ଯାଇଥିଲି ବାରିଆଡ଼େ, ଫେର୍ ଘାସ ସଫା କଲି। କୁଡ଼ି ଧରିକିରି ପୁରା ଚାଁଛିଲି ସେ ଜୁଡ଼୍ ମାନେ ଯେତେ ଘାସ ପୁରା ଅଣ୍ଟା ଏତେ ଦୂର୍ ହେଇଯାଉଛେ କିନି। ବୋଇଲେ ସକାଲୁ ସକାଲୁ ଘା ନାଇଁ କାଁ ଏଭେ ମୁଇଁ ଜୁଡ଼୍ ଜୁଡ଼ା ଘିଚବାରେ ଟାଇମ୍ ଦଉଛେଁ, ବୋଇଲେ ନାଇଁ କାଁ ଟିକେ ଟାଇମ୍ ନାଇଁ ହେବାର୍ କି। ଆରୁ ଭିଡ଼ିଓ ପତର୍ ବି ସବୁ ଜିନିଷ୍କେ ମୁଇଁ ନାଇଁ କାଁ ଭିଡ଼ିଓ କରି ନାଇଁ ପାରବାର୍ କି। ତ କାଁ ହଉଛେ କି ହରବରରେ କାମ୍ ଯଦି ବେଶୀ ହେଇଯିବା କିନି ବୋଇଲେ ଭିଡ଼ିଓ କରିକିରି କଲେ କାମ୍ ପୁରା ରହିଯାଉଛେ, ନାଇଁ ହେବାର୍ କି। ତ ସେଥିର୍ଲାଗି ମୁଇଁ ନାଇଁ କାଁ ମୋର୍ ଭିଡ଼ିଓ ଟିକେ ଇନୁ ସେନୁ ହଉଛେ, ଟିକେ ଦେଖବାର୍ ଲାଗି ଭଲ୍ ନାଇଁ ଲାଗୁଥିବା କାଏଁ ସେ। ବାକି କାଁ କର୍ମା, ପୁରା ଭିଡ଼ିଓ ନାଇଁ କାଁ କରି ନାଇଁ ହେବାର୍ କେ କାମ୍ର ଲାଗି। ରନ୍ଧା ବଢ଼ା ଗୁଟେ ଦେଖ, 12-1 ବଜେ ରନ୍ଧା ବଢ଼ା ନାଇଁ ସାରିଲେ ଫେର୍ ଭଲ୍ ନାଇଁ ଲାଗେ। ଭଲ୍ ନାଇଁ ଲାଗେ ବଏଲେ କାଣା କି ଛୁଆମାନେ ଇଟା ଖରା ମାସ୍ ହେଲାନ, ଘରେ ଅଛନ୍ ବଏଲେ ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ ବଲସି ସିଧି। ତ ସେଥିର୍ଲାଗି 12 ବଜେ ଭିତରେ ରାନ୍ଧ୍ମି, ତାର୍ ସାଙ୍ଗେ ଫେର୍ ବାରି ବୁରା କାମ୍ ଟିକେ ହେଇଯାଉଛେ ସକାଲୁ ସକାଲୁ। ଆଜ୍ଞାକର୍ ପାଖେ ତ କିନି ଟାଇମ୍ ନାଇଁ ହୁଏ ବଲ ତ, ସେ ଟାଇମ୍ ଦେଇ ନାଇଁ ପାରନ୍ ଘରର୍ କାମ୍କେ। ବଏଲେ ବାଇଗନ୍ ଗଛ୍ ମାନେ ତ ଦେଖୁଥିବ ପୁରା କେତେ ସୁନ୍ଦର୍ ହେଇଛେ। ସବୁ ଭିଡ଼ିଓ କରିକି ଦେଖାଲି କି ନାଇଁ ଯେ, ଦେଖାମି ପଛେ। ପୁରା ଏତେ ସୁନ୍ଦର୍ ଦିଶୁଛେ କିନି, ପୁରା ପାନ୍ ଦେଇକିରି ମୁଇଁ ଡେଲି ପାନି ଦଉଛେ ସେଟା ସକାଲେ ସନ୍ଧ୍ୟାରେ। ନାଇଁ ଟିକେ ଯତ୍ନାବ ବଏଲେ ବି ନାଇଁ ହୁଏ ଏନ୍ତା ବାରି ବ୍ୟବସାୟ ଗଛ୍ ମାନେ। ତ ସେଥିର୍ଲାଗି ଯେନ୍ତା କଲେ ହିଁ ଟାଇମ୍ ବାହାର୍ କରାବାକେ ପଡ଼୍ସି ସେ କାମ୍ ଲାଗି। ତ ଏଇଟା ଦେଖ, ବାଇଗନ୍ ଯେନ୍ ଆନିଥିଲି, ଏଇଟା କାଟିକିରି ଗୋଲ୍ ଗୋଲ୍ କରି କିଛି ନାଇଁ ଦି ନୁନ୍ ଆର୍ ହଲ୍ଦି ଦେଇଛେଁ। ତ ଏନ୍ତି ସିଧି ପସନ୍ଦ କରସି ବୋଲେ ତ ପୁରା ତାୱାରେ ପୁରା ବଢ଼ିଆ ସେ ସିଝିଥିବା, ଭାଜି ହେଇଥିବା ବଏଲେ। ଆଉ ହେଲା ଲାଉ ତ ରାନ୍ଧିଦେଲି, ଆମର ସନ୍ତଲା କରିଦେଲି। ସନ୍ତଲା ବଏଲେ ସୁର୍ଷୋ ଟିକେ ଦେଲି ବାଟିକିରି। ଆଉ ହେନ୍ତି ରାନ୍ଧିଲେ ଭଲ୍ ଲାଗ୍ସି, ବଢ଼ିଆ ଲାଗ୍ସି ବୋଲେ ତ। ଆଜି କାଁ ହେଲା ଯେ ତାର୍ ଟେଷ୍ଟଟା କେନ୍ତା ଗୁଟେ ଅଲଗା ହେଇଗଲା, ଜାନି ନାଇଁ ପାରଲି କି ଲାଉ ଆକ୍ଚୁଆଲି ଭଲ୍ଟା ନାଇଁ ସେ ବାଗି ଲାଗୁଛେ, ଟିକେ ବେଶୀ ବୁଢ଼ା ହେଇଯାଇଥିଲା ନ। ତ ହେଟା ହେତ୍କି ନ ରାନ୍ଧ୍ମି। ଡାଲି ତ କରିଛେଁ, ଡାଲି ଆଉ ଲାଉ ତରକାରୀ ଆଉ ବାଇଗଣ ଭଜା ହେଲା। ଏଟା ଦେଖ, ସୁର୍ଷୋ ଇହାନି ଲଗଉଛେଁ। ତ ଏଟା ସୁର୍ଷୋ, ମିର୍ଚା, ଲେସୁନ୍ ଟିକେ ବାଟିଦେସି। ମୁଇଁ ଏନ୍ତି ନ ରାନ୍ଧ୍ସି ଲାଉକେ। ପହେଲା ତେଲ୍ ସୁର୍ଷୋ ଦେଇକିରି ସନ୍ତଲି ଦେସି, ତାପରେ ଖାପି ଖାପି ସିଝିଗଲେ ନାଇଁ କାଁ, ତାପରେ ସୁର୍ଷୋ, ବଟା ସୁର୍ଷୋ ତାର୍ ଉପରେ ମୁଇଁ ରୁକିଦେଲେ ବି ଭଲ୍ ଲାଗ୍ସି। ତ ମୋର୍ ରନ୍ଧା ବଢ଼ା ସର୍ଲା, ବାଇଗଣ ଭଜା ଆରୁ ଲାଉ ତରକାରୀ। ତାପରେ ଇଟା ଘର୍ ଦୁଆର୍ ତ ସକାଲୁ ବନ୍ଧାସି ଘାଏ, ଫେର୍ ମଇଲା ହେଇଯାଏସି। କେନ୍ତି କରି ଧୁକା ପବନ୍ ହଉଛେ କିନି, ଖରା ମାସ୍ରେ ଧୁକା ପବନ୍ ହେସି ଦେଖ ବେଶୀ। ବଏଲେ ଇଟା ସିଢ଼ି ସକାଲୁ ମୁଇଁ ନାଇଁ ବନ୍ଧେଇ, ସିଢ଼ିଟା ସବୁଦିନ ମୁଇଁ ନାଇଁ ବନ୍ଧେ, ମାନେ ଆଜି ବନ୍ଧାଲେ କାଲ୍କି ବନ୍ଧାସି ହେନ୍ତିକିରି। ସିଢ଼ିଟା କାଣା କି ଉପରଟା ବେଶୀ ତ ୟୁଜ୍ ହୁଏନାଇଁ, ଖାଲି ପୂଜା କରସି ଯେନ୍ ଉପରେ ଆମର୍ ପୂଜା ଘରଟା ଅଛେ, ତ ଉପରକେ ଯେନ୍ ଯାଏସି ଖାଲି ହେଟା ଥରେ ଆନା ଜାନା, ବାକି ଆର୍ ଯିବାର ଆସବାର ହେତେ ନାଇଁ ହୁଏ। ଉପରକେ ଯାଇକିରି ଆର୍ କିଏ ଯାଉଛେ ଗୋଡ଼ ହାତ ଚାଁସି ବୋଲିକିରି। ତ ହେଥିର୍ଲାଗି ବେଶୀ ମଇଲା ନାଇଁ ହୁଏ ଯେ ମୁଇଁ ନାଇଁ ସବୁବେଲେ ଝାଡ଼ୁ ନାଇଁ କରେ। ଯଦି ବେଶୀ ଗୁଣ୍ଡ ଗୁଣ୍ଡା ଉଠିକିରି ମଇଲା ହେଲା ବେଲେ ଦିନେ ଛଡ଼ା ଦିନେ, ଦିନେ ଛଡ଼ା ଦିନେ ମୁଇଁ ଝାଡ଼ୁ ପତର୍ କରିଦେସି। ଆଉ ରନ୍ଧା ବଢ଼ା ଏଟା ତ ପୁରା ସାରିକିରି ଏଟା ସବୁ କରୁଛେଁ ବୋଲ ତ ଝାଡ଼ୁ ପତର୍। ତାପରେ ତ ଡାଇରେକ୍ଟ ଏଇଟା ସରିଗଲେ କାମଟା, ଏଥର ଖାନା ପିନା ଦେମି ଛୁଆମାନଙ୍କୁ ଆଉ ଆଜ୍ଞାକୁ। ଭାତ୍ ବାଢ଼, ଭାତ୍ ବାଢ଼ ବୋଇଲେନ ସେମାନେ। ଆଉ ସକାଲେ ଆଜ୍ଞା ଆଜି କିଛି ନାଇଁ ଖାଇ, ରୁଟି ରୁଟା ବନାସି, ଅଲଗା ଥର ନାଇଁ, ମାନେ ଅଲଗା ଥର ବନାସି, ଆଜି ନାଇଁ ବନେଇନ। ବେଲେ ସେଥିର୍ଲାଗି ଭୋକ୍ ଲାଗଲାନ ଜଲ୍ଦି। ବାହାରେ ଟିଫିନ୍ ଖାଇଦେବ ବୋଲିଥିଲି, ବାକି ଖାଇଲେ କି ନାଇଁ କି ଜାନେ ମୁଇଁ ଆର୍ ନାଇଁ ପଚରେଇନ। ବେଲେ ଦିନେ ଦିନେ ଖାଇଲେ ବି ବାହାରର୍ଟା କେତେ ଖାଏବ, 20 ଟଙ୍କା କି 30 ଟଙ୍କା ଖାଏବ, ସେଟା ଫେର୍ ହେତେ ବି ପେଟ୍ ନାଇଁ ପୁରେ କି ନାଇଁ ବି ଭଲ୍ ଲାଗେ, ବେଶୀ ଖାଇଲେ ବି ଭଲ୍ ନାଇଁ ଲାଗେ ବାହାରର୍ଟା। ତ ହେଟା ହେଥିର୍ଲାଗି ଜଲ୍ଦି ଭୋକ୍ କଲାନ, ଜଲ୍ଦି ବଢ଼ା ବଢ଼ି କର ଖାଏମା ବୋଲଛନ୍। ବାକି ଇଟା ମୁଇଁ ଖାଏବାର ଆଗରୁ ଇଟା ଟିକେ ଝାଡ଼ୁ କରିଦେସି ମୁଇଲି। ତ ଗୁଣ୍ଡ ମାନେ ଉଡ଼ୁଛେ କିନି ପୁରା ବାହାରୁ ନାଇଁ ବି ମଇଲା ଭିତରକେ ପଲେଇ ଆଉଛେ। ପୁରା କେତେ ବନ୍ଧାବାର୍କେ ପଡୁଛେ ନାଇଁ କହନ, ଏତେ ମଇଲା ଜଲ୍ଦି ଜଲ୍ଦି ହେଇଯାଉଛେ ଘର୍ ଯେ ପୁରା ବଝା ପାଗଲ୍ ଲାଗିଯାଉଛେ ପୁରା। କେନ୍ତିକିରି ସଫା କର୍ମି ବାଗିର୍ ଲାଗ୍ସି ପୁରା। ଦିନ ଦୁଇପହର୍ ଖାଲି ବନ୍ଧଉଥିଲେ ଯାଇକିରି ସଫା ହେତା ହେସି। ବେଲେ କାଁ କରବ, ଫିର୍ ବି ସଫା ସୁତରାର ନାଇଁ ରହେଲେ ଫେର୍ ନାଇଁ ଭଲ୍ ଲାଗେ ମନ୍ଟା। ଆଉ ଖାଏବାର୍ ପିଇବାର୍କେ ବି ମନ୍ ନାଇଁ ଲାଗେ ଯଦି ଘର୍ ଦୁଆର୍ ସଫା ନାଇଁ ଥିବା ଦେଖବ। ଆଉ କାମ୍ ପଡ଼ିଥିବେ ଦେଖବ, ଖାଏବାର୍ ଲାଗି ବିଲକୁଲ୍ ବି ମନ୍ ନାଇଁ ଲାଗେ। ମୋର୍ ମା ତ କହେସି, ଖାଲି କେତେ କାମ୍ କରୁଛୁ, ଖାଲି ଖାନା ପିନା କରିକିରି କରବୁ ବଲସି ଯେ କିନି, କି ନାଇଁ ଭଲ୍ ହୁଏ ହେନ୍ତି, ନାଇଁ କରବାର୍ ଲାଗି ଚାହେଁଲେ ବି ଏକା ନାଇଁ ହୁଏ। ହେନ୍ତା ନ ହେସି। ତ ଆଜିର ଭିଡ଼ିଓ ତ ଏତ୍କି ନ, ମୁଇଁ ଏତ୍କି ନ ବ୍ଲଗ୍ ବନେଇଛେଁ। ତ କେନ୍ତା ଲାଗଲା କମେଣ୍ଟରେ କହେବେ ଆଉ ସବସ୍କ୍ରାଇବ୍।